ନମସ୍କାର, ମୋର୍ ମା, ବାପା, ଭାଇ, ବାପ୍, ଦାଦା, ଗୁରୁଜନକେ ସବସେ ପହଲା ସନ୍ତୋଷ ଭାଇ ତରଫରୁ ଆପଣମାନକେ ହାର୍ଦ୍ଦିକ ସ୍ୱାଗତ ହେ। ଆର୍ ଆପଣମାନେ କମ୍ ସେ କମ୍ ଦେଖୁଥିବା ଯେ ଆଧାର କାର୍ଡ଼ ବିଷୟରେ କିଛି ଆପଣମାନକେ କହେବାର୍ ଲାଗି ଚାହିଁମି। ଆଉ ଯେନ୍ଟା କି ଆଧାର କାର୍ଡ଼ ସେଣ୍ଟରରେ ପ୍ରାୟ ଲୋକେ ମାନେ କମ୍ ସେ କମ୍ ଯାଉଛନ୍, ଆଉ ଏନ୍ତା ବି କେତେ ଲୋକ୍ ବାହାରିଛନ୍ ଯେ ଯେନ୍ମାନେ କି ସେ ଆଧାର କାର୍ଡ଼ର ଫାଇଦା ଉଠଉଛନ୍। ଆଉ ତାର୍ ବାହାରେ କାଣା କିନି ଲୋକମାନେ ଯଦି ମରିଯାଇଥିବେ, ସେନ କୌଣସି ସେ ଗାଁରେ ଯଦି ଲୋକମାନେ ଥିବେ, ଆଉ ତାପରେ ଦୁସରା ଜାଗାକେ ନିକେ ସେମାନେ କାମ୍ କାଜ୍ କରି ଖାଇ ଗଲେ, ତାପରେ ସେମାନେ ନିକେ ଦାଦନ ବି ଖଟି ଯାଏସନ୍, କିମ୍ବା ନିକେ ସେ ଅନ୍ୟାନ୍ୟ ଜାଗା ମାନକେ ସେମାନେ ଯାଇକରି ସେନର୍ ନିକେ ବାସିନ୍ଦା ରହିଗଲେ, ସେନର୍ କାର୍ଡ଼ ଫାର୍ଡ଼ ସବୁ କିଛି ହେଇଯିବା। ତାର୍ ବାହାରେ ବି ଫେର୍ ନିକେ ସେମାନଙ୍କର୍ ନାଁରେ ଲୋକ୍ ଅନ୍ୟ କିଛି ନା କିଛି ଫାଇଦା ଉଠଉଛନ୍। ଆଉ ବିଶେଷ କରି କାଣା କିନି ଯେନ୍ମାନେ ବୃଦ୍ଧ ଅବସ୍ଥାରେ, ଜଣେ ଜଣେ ଯଦି ତାଙ୍କର୍ ଫିଙ୍ଗର ପ୍ରିଣ୍ଟ ନେଇ ଆସୁଛେ, ଆଙ୍ଗୁଠି ଚିହ୍ନା ଯଦି ନେଇ ଆସୁଛେ ବୋଇଲେ ସେମାନେ ବି ନିକେ ଗଭର୍ନମେଣ୍ଟକେ ଭକୁଆ ବନାବାର୍ ଲାଗି ଆଉ ଗଭର୍ନମେଣ୍ଟକେ କାଣା କି ସେମାନେ ଭୁଲ୍ ଧାରଣାରେ ନେବାର୍ ଲାଗି ସେମାନେ କୋସିସ୍ କରି କରି ସେନର୍ ଫାଇଦା ଉଠଉଛନ୍। ଆଉ ମୋର୍ ତ ଆଙ୍ଗୁଠି ନି ଆସୁଛେ ବୋଲିକରି କାଣା କିନି ସେମାନେ ଅଫିସର ମାନକେ କାଣା କରୁଛନ୍ କିନି, ତହସିଲ ଅଫିସକେ ଯାଇକରି, କୋର୍ଟକେ ଯାଇକରି ସେମାନେ ଭିତରେ ଭିତରେ କଲା କାରତୁତ, କଲା କାରନାମା କରୁଛନ୍। ତାର୍ ବାହାରେ ଆପଣମାନେ ବି ନିକେ ସେନର୍ ଲୋକଙ୍କେ ନିଜର୍ ଆଧାର କାର୍ଡ଼ ବି ନି ଦେବେ ହଠାତ୍ରେ। ଆଉ ଲୋକମାନେ କାଣା କିନି ଜଣେ ଜଣେ ଏନ୍ତା ବି ଗୁଟେ ଗୁଟେ ଲୋକ୍ ଅଛନ୍ ଯେ ଲୋକକେ କାଣା କିନି ଆଧାର କାର୍ଡ଼ ନେଇକରି ଗ୍ରୁପ୍ ବାଲା ମାନକର୍ ସାଙ୍ଗେ ଜଣେ ଜଣେ ଏନ୍ତା ଲିଡର୍ ମାନେ ଅଛନ୍। ଆଉ ସେଇ ଲିଡର୍ ମାନେ କାଣା କରୁଛନ୍ କିନି ତାକର୍ ଗ୍ରୁପ୍ ନିକେ ଉଠେଇଦେଲେ ସେ ଗ୍ରୁପ୍ ସାର୍ ମାନେ ବି ସେମାନକେ ଗ୍ରୁପ୍ ବି ଦେଇ ଦଉଛନ୍। ଆଉ ତାପରେ କାଣା କିନି ପଇସା ପତର୍ ଯେତେବେଲେ ଛୁଟଲା ବେଲେ ସେମାନେ ନିକେ ଛୁଟି ବି ନି ପାରବା। ଆଉ ତାପରେ ନିଜର୍ ଜାଗା ଭୂମି ଛାଡ଼ି କରି ନିକେ ସେମାନେ ଅନ୍ୟାନ୍ୟ ଜାଗାରେ ଦାଦନ ବି ଖଟି ଯାଉଛନ୍, କିମ୍ବା ତାର୍ ବାହାରେ ସେମାନେ କାଣା କରୁଛନ୍ କିନି ଫିର୍ ଅନ୍ୟ ଜାଗା ଯାଇକରି ସେନ ନିଜର୍ ପେଟ ପାଟଣା ପାଲୁଛନ୍। ଫିର୍ କାଣା ହଉଛେ ଯେ ସେ ଯେନ୍ ଆଧାର କାର୍ଡ଼ର ଲୋକ୍ ବହୁତ ଫାଇଦା ଉଠେଇ କରି ଅନ୍ୟାନ୍ୟ ହି ଲୋକ୍ ହେଇପାରେ ତ ସେ ଅନ୍ୟ ଜାଗାକେ ଯାଇକରି କାଣା କିନି ଜାଗା ଆବରି କରି ସେନର୍ ନାଁ ଉଇ ଚେଞ୍ଜ କରି କରି ଗୁଟେ ଗୁଟେ କ୍ରିମିନାଲ୍ ମାନେ ବି ସେନ୍ତା ସେ ଜାଗା ଅନ୍ୟ ଜାଗାକେ ଯାଇକରି ନିକେ ନାଁ ଗାଁ ସବୁ କିଛି ଚେଞ୍ଜ କରି କରି ସେନେ ବାସିନ୍ଦା ବନି ଯାଉଛନ୍। କିନ୍ତୁ ଦେଖବାକେ ଗଲେ ମୁଇଁ ଗଭର୍ନମେଣ୍ଟକେ କହେବାର୍ ଲାଗି ଚାହିଁମି ଯେ ଆଧାର କାର୍ଡ଼ ପ୍ରତି ନିକେ ବହୁତ ଧ୍ୟାନ ଦେବାର ବହୁତ ଆବଶ୍ୟକତା ରହେବାର ବହୁତ ଜରୁରୀ। ତାର୍ ବାହାରେ ସେ ଯେନ୍ ଆଧାର କାର୍ଡ଼ ନମ୍ବରଟା ଚେଞ୍ଜ ନି ହେବାର୍ ଅଛେ, ହେଇପାରେ ତ ତାର୍ ଟାଇଟେଲ୍ ଚେଞ୍ଜ ହେଇପାରେ, ହେଲେ ଆଧାର କାର୍ଡ଼ ନମ୍ବରରେ ଏକା ନିକେ ସେ ଜଣା ପଡ଼ିଯିବା, ଆଉ ଆକ୍ଚୁଆଲି ପ୍ରକୃତ ବ୍ୟକ୍ତି କି ନୁହେଁ ସେ ବୋଲିକରି କହେବା। ଫିର୍ କାଣା କିନି ଯଦି ଧରି ନିଅନ୍ ଯେ କୌଣସି କାରଣବଶତଃ ସେ ଟାଇଟେଲ୍ ଚେଞ୍ଜ କଲା, ହେଇପାରେ ତ ତାର୍ আগর ଆଧାର କାର୍ଡ଼ ବି ଥିବାର ବହୁତ ଜରୁରୀ ଏ। ଫିର୍ କାଣା କି ସେତେବେଲେ ସେ ତାକେ ଭଲ୍ କରି ଛାନବିନ୍ କରବାର୍ ଅଛେ ଯେ ପ୍ରକୃତରେ ଇଏ ଲୋକ୍ ସତ୍ୟ ଅଛେ କି ନି ବୋଲିକରି। ଆଉ ତାପରେ ଯେତେ ବି ଲୋକେ, କମ୍ ସେ କମ୍ ଲୋକଙ୍କେ ଲୋକେ କାଣା କିନି ଭୋକା ବନେଇ ଦଉଛନ୍, ଆର୍ ହେଇପାରେ ତ ରେଲ୍ ଟିକେଟ୍ ବି କାଟି ଦେଇ ଯାଉଛନ୍। କିନ୍ତୁ ସେତେବେଲେ କାଣା କିନି ସେମାନେ ରେଲ୍ରେ ଯିବାର୍ ବି ନାଇଁ, ଟ୍ରେନ୍ରେ ଯିବାର୍ ବି ନାଇଁ, ଫ୍ଲାଇଟ୍ରେ ଯିବାର୍ ବି ନାଇଁ। ଆଉ ଲୋକଙ୍କେ କାଣା କିନି ଆଧାର କାର୍ଡ଼ର ନିକେ କମ୍ ବୟସ୍କ ସୀମାରେଖା ରଖିକରି ବି ସେମାନେ ଆଉ ବି ଅନ୍ୟାନ୍ୟ କିଛି କାମ୍ ମାନେ ନିକେ ନାଇଁ ହେଲା କାମ୍ ମାନେ ବି କରୁଛନ୍। ଫିର୍ କାଣା ଯେ ଅନ୍ୟାନ୍ୟ କୌଣସି ଲୋକମାନକେ ବି ନେଇକରି ଅନ୍ୟାନ୍ୟ ଜାଗାମାନକେ ବି ଯାଉଛନ୍। ଆଉ ସେ ଆଧାର କାର୍ଡ଼ରେ କାଣା କିନି ପୁରା ପ୍ରକୃତରେ ଆକ୍ଚୁଆଲି ନିକେ ଅରିଜିନାଲ୍ ଆଧାର କାର୍ଡ଼ କି ନୁହେଁ ବୋଲିକରି ପ୍ରାୟ ଜାଗାରେ ଜଣା ନି ପଡ଼ବାର୍। ତ ମୁଇଁ ଗଭର୍ନମେଣ୍ଟକେ ଇଟା ଚାହିଁମି ଯେ ଯଦି କୌଣସି ଜାଗାରେ ଆଧାର କାର୍ଡ଼ ବି ଯଦି ଚେକ୍ ହଉଛେ ବୋଲେ ପୁରା ଭଲ୍ କରି ନିକେ ସେ ଜାଗାରେ ଚେକ୍ ହେବାର୍ ଅଛେ ଯେ ଆକ୍ଚୁଆଲି ଇ ଲୋକ୍ ପ୍ରକୃତରେ ସତ୍ୟ ନା ଅସତ୍ ବୋଲିକରି, ସତ୍ ନା ଅସତ୍, ଆଉ ଭଲ୍ ମିଥ୍ୟାବାଦୀ ଥିବା ବୋଲିକରି। ତ ସେଥିର୍ଲାଗି ସେଟା କାଣା କିନି ସେଇ ଟାଇପ୍ର କମ୍ ସେ କମ୍ ନିକେ ଆମର୍ ପାଖେ ଇଟା ରହେବାର୍ ଅଛେ ଯେ ପୁରା ସାକ୍ଷ୍ୟ ଥିବାର୍ ଅଛେ, ଆଉ ଆମେ ଗଭର୍ନମେଣ୍ଟକେ ନି ଠକି ପାରବାର୍ ଅଛେ, ଆଉ ଆମେ ମାନେ ବି କାଣା କିନି ଗଭର୍ନମେଣ୍ଟକେ ନି ଠକବାର୍ ଅଛେ। ଯଦି ଗଭର୍ନମେଣ୍ଟ କମ୍ ସେ କମ୍ ଅଛେ ବୋଲେ ଆମେ ଅଛୁଁ। ଆଉ ଆମର୍ ଦେଶ୍ରେ କାଣା କିନି, ଆମର୍ ଦେଶ୍ର ନାଗରିକତା ମାନେ କେବେ ବି ଭୁଲ୍ କାମ୍ ମାନେ ନାଇଁ କରେ ନା। ଆଉ ଇ ଦେଶ୍ରେ କାଣା କିନି ଯେନ୍ ମାନେ କେତେଟା ଭୁଲ୍ କାମ୍ କରିଦେଇଛନ୍, ସେଇ ଲୋକମାନଙ୍କର୍ ଲାଗି ନିକେଁ ଆଜି ଆମର୍ ଦେଶ୍ରେ ନିକେଁ ଏତେ ଅତ୍ୟାଚାର ହାହାକାର ହଉଛେ। କିନ୍ତୁ ଯେତେବେଲେ ଆମର୍ ଦେଶ୍ରେ ଏନ୍ତା ହାହାକାର, ଅତ୍ୟାଚାର ଆଉ ମାନ ସମ୍ମାନ, ସଭ୍ୟତା ସବୁ କିଛି ଥିଲା। ତ ଆଜି କମ୍ ସେ କମ୍ ନିକେଁ ଭାରତ ସରକାର ଯେତେବେଲେ ଆଧାର କାର୍ଡ଼ ବନେଇ ଦେଇଛେ, କିନ୍ତୁ ଲୋକଙ୍କର ସୁବିଧାଜନକ ଲାଗି ସେନର୍ କିନ୍ତୁ ଆପଣମାନେ ଦୁରୁପଯୋଗ ନି କରୁନ୍। ଆଉ ଦୁରୁପଯୋଗ କରବା ଦ୍ୱାରା କାଣା କିନି ନିଜେ ପରେ ଏଖାନ୍ ନିକେଁ ପଶ୍ଚାତାପ କରବେ। ଫେର୍ ସେଇ କାଗଜ ପତରକେ ଆପଣ କାଣା କିନି କାଗଜ ପତ୍ରକେ ଭଲ୍ ହିସାବରେ କମ୍ ସେ କମ୍ ନିକେଁ ନିଜେ ସେଟାକେ ଗୁରୁତ୍ୱପୂର୍ଣ୍ଣ ଦେବାର ହିସାବରେ ଲାଗି କୋସିସ୍ କରବେ। ଫେର୍ ଆପଣମାନଙ୍କର ଡକୁମେଣ୍ଟସ୍ ବହୁତ ଇମ୍ପୋର୍ଟାଣ୍ଟ। ଆପଣ ଜବ୍ ତକ୍, ଯେଉଁ ପର୍ଯ୍ୟନ୍ତ ଜିଇଁଥିବେ, ସେଇ ପର୍ଯ୍ୟନ୍ତ ଆପଣ ସେଟାକେ ଡକୁମେଣ୍ଟସ୍କେ ଭଲ୍ କରି ଧ୍ୟାନ ଦେବେ। ଆପଣଙ୍କର ଡକୁମେଣ୍ଟସ୍ ମାନେ ସବୁ ପୁରା କ୍ଲିଅର୍ ଥିବାର ଅଛେ ଆଉ ସଠିକ୍ ଥିବାର ଅଛେ, ତାକି ଗଭର୍ନମେଣ୍ଟକେ କୌଣସି ଅସୁବିଧା ନି ହେବାର ଅଛେ। ଆଉ କାଣା କିନି ଭୁଲ୍ ଲୋକମାନେ ବି ନିକେଁ ଆମର୍ ଦେଶ୍କେ ପଶି ଆସ୍ଲେନ, ଆଉ ସେମାନେ ବି ନିକେଁ ଇ ଦେଶ୍ରେ କାଣା କିନି ଆଧାର କାର୍ଡ଼ ମାନେ ନିକେଁ ବନେଇ କରି ସେମାନେ ନୂଆ ଆଧାର କାର୍ଡ଼ ବନଉଛନ୍। ତ ସେଥିର୍ଲାଗି ମୁଇଁ ବି ସରକାରକେ ଇଟା କହେମି ଯେ ସେ ପ୍ରତି ଟିକେ ଗୁରୁତ୍ୱପୂର୍ଣ୍ଣ ଦଉନ୍ ଆଉ ସେଟାକେ ଟିକେ ବି ପଦକ୍ଷେପ ନଉନ୍, ତାକି ଆମର୍ ଦେଶ୍ର ଲୋକ୍ ନିଜେ ନି ହେଲେ ନିକେଁ ଆମର୍ ଦେଶ୍ରେ ସେ କିଛି ଅଧିକାର ନାଇଁ ପାଇପାରେ। ଆଉ ଯିଏ କମ୍ ସେ କମ୍ ଆସିଥିବା ଆଉ ସେ ଅନ୍ୟ ଲୋକ୍ ଇ ଦେଶର୍ ଲୋକ୍ ନାଇଁ ବି ଥିବା, ଆଉ ତାପରେ ନିକେଁ ସେନର୍ ଫାଇଦା ସେ ବହୁତ ଉଠାବା। ଆଉ ହେଇପାରେ ତ କୌଣସି କ୍ରିମିନାଲ୍ ବି ହେଇପାରେ, କିନ୍ତୁ ସରକାର ତ ଇଟା କମ୍ ସେ କମ୍ ନାଇଁ ଜାନି। ତ ମୁଇଁ ଇଟା ସୂଚେଇ ଦେବାର୍ ଲାଗି ଚାହୁଁଛେଁ। ତ ସେଇ ଆଧାର କାର୍ଡ଼ ଉପରେ ଟିକେ ବେଶୀ ଗୁରୁତ୍ୱ ଦେବେ। ଜୟ ହିନ୍ଦ, ଜୟ ଭାରତ।